ଏଜ୍ କେନ୍ତା ଯେ ବହୁତ୍ ଡର୍ ଲାଗୁଛେ। 7 କେଜି ଥୁକ୍ ଦେଲିନ ଛାତିନ, ଫେର୍ ବି ଡର୍ ନି ମେଟବାର୍। ତିନିଟା ମ୍ୟାଚ୍ ଖେଲିନ, ଇ ଛିଟିଆ ରନ୍ଟେ ବି କରି ନି ହେଲା। ଇ ଘରର୍ ଟେନସନ୍, ଛୁଆ ପିଲାର୍ ଟେନସନ୍ ବି କିନି। ଇ ଗମ୍ଭୀର ବ୍ୟାଟ୍ ଆର୍ ସେମେଲ୍ ବ୍ୟାଟ୍ ନ ବି ନି ଲାଗ୍ଲା। ହଁ, ଯେ ଖେଲି ଜାନବା ଅମରି ବାଡ଼ି ନ ବି ପିଟି ଦେବା ରେ ବାବୁ। ଆଉ ଦୁକାନ ମାନଙ୍କର ପଏସା ବି ଲାଗି ଯାଇଛେ। ସେ କିରାନା ଦୁକାନର 3000 ଟଙ୍କା ଦେଇଦେବ ତ ଆଜ୍ ଗଲେ। 3000 ଟଙ୍କାକେ ଫୋନ୍ କରୁଛେଁ ନ ସଦାବେଲେ, ଘରେ ଜୁଗିଥିଲା ସେଦିନ। ଇଆଡ଼େ ଯେ ସବ୍ ଧନୀ ଧନୀ ବୁଲଛନ୍। ଏଜ୍ ନି ପିଟି ପାରଲେ ଛେଲ୍ ଛୁଲା ଚରାମି ନ, ଆଉ କ୍ରିକେଟ୍ ଛାଡ଼ିଦେମି। ଆଉ ଏଜ୍ ପିଟି ପୁଟା ଦେଲି ବୋଲେ ରେ ବାବୁରେ, ଏଜ୍ କଥା ଡାବିକିରି ହସ୍ବାର୍ ଅଛେ। ଘରକେ ଗଲେ ଘଣ୍ଟେ ହସ୍ମି ପୁରା। ଆର୍ ଗୁଟେ କଥା କାକା, କମ୍ ଦିନ ହେଲେ ଖେଲିନ, ବୁଢ଼ା ହେଇଗଲିନ ପରେ। ଏ ରାଇନା, ବିରାଟ କୋହଲି ମାନଙ୍କର ଜନମ୍ ନି, ଛୁଆ ଛୁଆ ଥିଲି ଆର୍ ଖେଲୁଛେଁ ପରେ ମୁଇଁ। ଇ ଅଷ୍ଟ୍ରେଲିଆ ବାଲେ ଫେନ୍ସି ମ୍ୟାଚ୍ଟେ ଡାକଲେ ବି ପଲେଉଛନ୍। ଆଉ ହେଟାକେ ଗଲା ବେଲକେ ମୋବାଇଲକେ ସୁଇଚ୍ ଅଫ୍ କରିଦେବ ମୋର୍, ଆର୍ ବିରାଟ କୋହଲିକେ ଧରେଇ ଦେଇଥିବ ତ ଟିକେ। ହଉ, ଏଜ୍ କାଣା ହଉଛେ ଦେଖୁଁ। କାଣା ସେନା ପାର୍ଟନର୍, କେନ୍ତା ଅଛ? ଆଉ କେତେ ଦିନ ହେଲା ସେନା? ଏ ବୁଆ, ଘୁଁଗରି ଗଦାର ବ୍ୟାଟ୍ ଦେଇ ଦେଇଛନ୍ କେରେ? ଡୁବି ଯାଉଛେ ଇଏ ପୁରା। ଖେଲି ହେବା କି କେନ୍ତା ଯେ?